ଏ ଚିଜ ରେ ଗଜବ ବେଇଜ୍ଜତି। ନାଇଁ, ତୁଇ କହିଲୁ, ତୁଇ କହିଲୁ। ନାଇଁ, ନାଇଁ, ପହଲା କେ କହଲା କହ? ନାଇଁ, ନାଇଁ, ପହଲା କେ କହଲା କହ? ହ୍ୟାଲୋ ହାଇ, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ଯେନ୍ତା କି ସକାଳ ସକାଳର ଥଣ୍ଡା ଟିକେ କମିଗଲାନ, କାଏଁ ବେଲେ ଟାଇମ୍ ହେଇଗଲାନ 9ଟା, 9:10 ହେଇଗଲାନ। ଆଉ ଗାଇସ୍, ଯେନ୍ତା କି ଖରା ବି ଟିକେ ହେଇଗଲାନ, ଯେନ୍ତା କି ତମକୁ ଦେଖେଇ ଦଉଛେଁ। ତ ଏଇଟା ଦେଖିନିଅ, ଖରା ବି ଏତେ ହେଇଗଲାନ। ଆଉ ଏବେ ଅଛେ ମୁଇଁ ଜଷ୍ଟ ଆମର ଉବରିର ବାଏ। ତ ଏଇଟା ଯେନ୍ ଦେଖିପାରୁଥିବ, ତ ଇନେ ଯେନ୍ତା କି ଆମର ମୁଗ୍ ମାନେ ବୁନା ହେଇଥିଲା। ତ ଫିଲହାଲ ଏବେ ମୁଇଁ ଇ କ୍ଷେତ୍ରେ ଅଛେ, ଯେନ୍ତା କି ଆମର ମୁଗ୍ଟା ବୁନା ଯାଇଥିଲା। ତ ଗାଇସ୍, ସକାଳ ସକାଳ ଯେନ୍ତା କ୍ଷେତ୍ରେ ହେଇଗଲାନ ଷ୍ଟାର୍ଟିଂ। ତ ଗାଇସ୍, ବ୍ଲଗ୍ ଏଣ୍ଡ ତକ୍ ବନେ ରହଲ, ଆଜି କିଛି ଇଣ୍ଟରେଷ୍ଟିଂ ଦେଖମା। ସୋ ଗାଇସ୍, ସେଟା କାଣା ଇଣ୍ଟରେଷ୍ଟିଂ, ବ୍ଲଗ୍ ଏଣ୍ଡ ତକ୍ ବନେ ରହବାକେ ପଡ଼ବା ନା। ତ ଆମେ ପହଲା କରି ତ ଗାଇସ୍, ବହୁତ କାମ ଅଛେ, ତ ସକାଳ ସକାଳ କିଛି ପହଲା କାମ ଖତମ କରିନେସେ। ଏବେ ଜଷ୍ଟ ମୁଇଁ ଆସିଥିନି, ମାନେ ବୁଲି ଆସିଥିନି ଇଆଡ଼େ, କେନ୍ତା କେନ୍ତା ହେଲାନ, କାଣା ଟିକେ ହେଲାନ ବୋଲିକିନା ବୁଲି ଆସିଥିନି। ଲେକିନ୍ ଗାଇସ୍, ଇନେ ତ ବୁଲା କେନ୍ଦ୍ରା କମ୍ପ୍ଲିଟ୍ କରିଦେନି ନ। ତ କାଁ ଥିଲେ ବୋଲେ, ଏଇଟା ଆମର ମୁଗ୍ଟା ଯେନ୍ଟା କି ଦେଖିନ, ଏଇଟା ମାନେ ଫଲବାର ହେଇଗଲାନ ଷ୍ଟାର୍ଟିଂ। ତ ଏଇଟା ଦେଖିନ, କିଛି ଏନ୍ତା ଦିଶୁଛେ ମୁଗ୍ ଫଲି କରି, ଦେଖିନିଅ। ତାପରେ ଏଇଟା ଫୁଲ୍ ବି ଫୁଟୁଛେ ତାଲି। ତ ଏଇଟା ଯେନ୍ତା ସ୍ପ୍ରେ କରବାକେ ପଡ଼ବା, କାଁ ଥିଲେ କୀଟ ମାନେ ଲାଗି ଗଲେନ ନା, ତ ଏଇଟା ଟିକେ ସ୍ପ୍ରେ କରବାକେ ପଡ଼ବା। ତ ଗାଇସ୍, ସ୍ପ୍ରେ କଲେ ଟିକେ ଭଲ୍ ହେବା। ଆଉ ଏଇଟା ବି ଦେଖିନିଅ, ଯେନ୍ତା କାଣା କି ସୁରସୋ, ତ ଏଇଟା ଦେଖିନିଅ, ସୁରସୋ ଗଛଟା ଏ, ତ ମସ୍ତ ଦିଶୁଛେ କିଛି ଏନ୍ତା ଫୁଲ୍। ତ ଲେକିନ୍ ଏଇଟା କୀଟ ଖାଇ ଦେଇଛେ, କାଁ କରବା ନି ଦେଖା ଦେବା। ଦେଖିନିଅ, କେନ୍ତା ଫୁଲ୍ ମାନେ ପୁରା ଟପ୍ ଟପ୍ ଦିଶୁଛେ। ଏଇଟାକେ ରେଡ଼ି ହେବାର୍ ଲାଗି କେତେ ଦିନ ଲାଗ୍ବା ମୁଇଁ ବି ନି ଜାନେ, ବଟ୍ ରେଡ଼ି ହେଲେ ଜଲ୍ଦି ଆର୍ ଗୁଟେ ନୂଆ କାମଟେ ଷ୍ଟାର୍ଟ କର୍ମା ବୋଲୁଛେଁ। ତ କିଛି ଆର୍ ଗୁଟେ ଅଲଗା ଚାଷଟେ ମାନେ ଷ୍ଟାର୍ଟିଂ କରିଦେମା ନା, କାଏଁ ବୋଲେ ଚାଷ୍ କର୍ମା ନା, ତ ଏଇଟା ଖାଲି ଥିବା ନୁହେଁ। ତ କେବକେ ହେବା ଯେ କିଏ ଜାନଛେ, ବହୁତ ଲେଟ୍ ହେଇଗଲାନ ଏଇଟା। ଦିନ ହେଲାନ ଯୋଗେଇ ଦେଇଛେ, ମିନିମମ୍ 2 ମାସ ହେଇଗଲାନ, ଲେକିନ୍ ଏଇଟା ଏବେ ଫଲୁଛେ, ଫିର୍ ଫଲବା, କେବକେ ପାଚବା, କେବକେ ଘିଚା ହେବା, ବହୁତ ପ୍ରୋବ୍ଲେମ୍ ହେଇଯିବା ତାଲି। ତ ଜଲ୍ଦି ହେଲେ ଜଲ୍ଦି ଭଲ୍ ହେତା ମୋର୍ ଲାଗି ବୋଲ ତ। ଖେତ୍କେ ଦେଖବାକେ ଗଲେ ଦେଖିନ, ଆମର ଟମାଟୋଟା କିଛି ଏନ୍ତା ଉନ୍ନତି ହେଲାନ, ଦେଖିନ, ପୁରା କେତେ ମାନେ କୁଡ଼ା ତୁଷା ସରି କରି ଏବେ ଗଛ ପୁରା ପୁରି କେତେ କେତେ ଡେଇଁ ହେଇଗଲା, ଯେନ୍ତା ହାରା ଭରା ଦିଶେ ଦେଖି ପାରୁଥିବ, ଲାଇନ୍ ବାଇ ଲାଇନ୍ କେନ୍ତା ଟପ୍ ଦିଶେ ଦେଖିନ, ପୁରା କେତେ ହାରା ଭରା ହେଇଗଲାନ। ଆଉ ଏଇଟା ମାନେ ଯେନ୍ତା ଗଛଟା ପାହାଁଲି ହେଇଗଲାନ, ଆଉ କିଛି ଦିନ ପରେ ତାପରେ ଫଲ୍ ଫୁଲ୍ ବି ଷ୍ଟାର୍ଟ ହେଇଯିବ। ଓଭର ଯେନ୍ତା କି ଇନେ ଗୋଟେ ମେନ୍ କାମ ଅଛେ, ଯେନ୍ତା କାଲି ଉଦା ହେଇଥିଲା ନା, ପାନି ଦେଇଥିନି, ତ ପରଦିନ ପାନି ଦେଇଥିଲା, କାଲି ଉଦା ହେଇଥିଲା, ତ ଏଇଟା ଶାବଲ ମାରି ଦେଇଛେଁ। ତ ଇନେ ତାପରେ ମାଟ୍ ହେନ୍ତା କରି ଖତ୍ ସାର୍ ତାପରେ ଦେମା ବୋଲେ କମ୍ପ୍ଲିଟ୍ ହେଲା ବୋଲେ ତାପରେ ଏନେ ଜଲ୍ଦି ବଢ଼ବା। ଏଇଟା ଖାଲି ପତର୍ ମାନେ ବି କାଟି ଦେଇଛେଁ, କାଏଁ ହେଲେ ପୁଡ଼ାଟା ମାନେ ଭଲ୍ ନି ଦିଶେ, ଦେଖିନ, କାଟି କୁଟାର ପକେଇ ଦେଇଛେଁ। ଖାଲି କୁଡ଼ା ମାନେ ମାଟ୍ଟା ଉପରେ ଦେଇଛେଁ, ଖାଲି ସାଇଜ୍ କରିକିନା, ତାପରେ ଖତ୍ ଖୁତା ସାର୍ ସୁରା ଦେଲେ ତାର ଆରାମସେ ବଢ଼ବା। ତାପରେ ପାନି ଦେଲେ ଟିକେ ଜଲ୍ଦି ବଢ଼ବା ନା, ଯେତେ ଜଲ୍ଦି ବଢ଼ବା ହେତେ ଜଲ୍ଦି ତ ଫଲଟା ଖାଏମା। ତ ସେଥିର୍ଲାଗି ଏଇଟା ପାନି ନାଲି, ତ ସିଆଡ଼ୁ କିନା ମୋଟରରୁ କରି ଏନ୍ତାରେ ଆଏସି, ଆଉ ଏଇଟା ସବୁ ଗଛ୍ କେନ୍ତାର ପାନି ଲାଗ୍ସି। ତ ଏନ୍ତାର ଏଇଟା କିଛି ଦେଖିନ, ମାଟ୍ ପୁରା ଏନ୍ତାର ଉଖୁଡ଼ି ଦେଇଛେ। ସବୁ ମାଟ୍ ଏଇଟା ପୁରା ଉଖୁଡ଼ି ଯାଇଛେ। ଆଉ ଆମର ଧାନ୍ ପଲାକେ ଦେଖବାକେ ଗଲେ ଦେଖିନ, କିଛି ଟିକେ ଏନ୍ତା ଉନ୍ନତି ହେଇଗଲାନ, ମାନେ ଗଛଟା ବଢ଼ଲାନ, ଲେକିନ୍ ଗଛଟା ଟିକେ ପତଲା ଦିଶୁଛେ, ଯେନ୍ତା ମାଟ୍ ଦେଖା ଯାଉଛି ଦେଖିନ। କଲା ଯେଟା ହେଇଥିଲା ଦେଖ, କଲା ଗାୟବ, ଏବେ ଖାଲି ଗ୍ରୀନ୍ କଲର୍ ଦିଶୁଛେ ଦେଖିନ, ଓନ୍ଲି ଗ୍ରୀନ୍। ତ ଗାଇସ୍, ଚାଷୀ ଘରର ଛୁଆ ତ ସେଥିର୍ଲାଗି ସକାଳ ସକାଳ ଉଠିଲେ ଖେତେ ଢୁଣେଇ ହେବାକେ ପଡ଼୍ସି, ବୁଲବାକେ ପଡ଼୍ସି। ତ କାଁ କର୍ମା, ଖେତ୍ରେ ଏକା ବୁଲମା, ନି ବୁଲଲେ କେନ୍ ଆଡ଼େ ଏକା ଯିହେବା। ତ ଉଠଲା ମୁଡ଼େ ଖେତ୍, ଆଇଲେ ବୁଲା କେନ୍ଦ୍ରା, ତ ସେଥିର୍ଲାଗି ଆସି ତ ଥିନି, ବ୍ଲଗିଂଟା ହେଇଯାସି ଖେତ୍ରୁ ଏକା। ତ ସୋ ଗାଇସ୍, ଟାଇମ୍ ଯେନ୍ତା କି ହେଲାନ ବେଲା ଟାଇମ୍, ଆଉ ଗାଇସ୍, ଏବେ ଯେନ୍ତା କି ଗାଡ଼ିଟା ଆସ୍ବା, ମାନେ ଭାଇକେ ତ କଲ୍ କରିଦେଇଥିନି ନା, ତ ଏବେ ଯେନ୍ତା ଗାଡ଼ି ଆଇବା, ତ ପହିଲା କରି ଆମେ କାଟିଥିନୁ ବଡୁଲି, ତ କାଟି ଦେଇଥିନୁ, ତାପରେ ଗାଡ଼ି ଲଗାନୁ ନା, ତ ବେଲେ କଟା ହେଇଥିଲା, ସେ ଧାନ୍ ବୁହି ଦେଇଛୁଁ, ତ ବାଦଲ କଲା ନା, ତ ବର୍ଷା ଟାଇମ୍ରେ ବୁହି ଦେଇଛୁଁ, ଆଉ ଗଦେଇ ଦେଇଛୁଁ। ତ ଏବେ ଯେନ୍ତା ଗାଡ଼ିଟା ଆଇବା, ତାପରେ ଲଗେଇଦେମା ଟିକେ, ତାପରେ ଲଗାଲା ପରେ ଠିକ୍ ମାନେ ଗୁଣ୍ଡଟା ହେବା ଯେହେତୁ ହେମା, ତାପରେ ବେଲା ଗାଧି ପାଧି ଦେମା, ମସ୍ତ ହେବା। ତ ବୋଲେ ଭାଇଟା ଆସୁ ତାଲି, ଭାତ ଖଉଛେ, କଲ୍ କରିଥିନି ଯେ, ତ ଭାଇ ଖାଇସାରିଲା ତାପରେ ଆନମି ଗାଡ଼ି ବାଲା, ତ ଭାଇ ଆସୁ, ଆଉ ତାପରେ ଧାନଟା ଲଗେଇଦେମା। ଫାଇନାଲି ଯେନ୍ତା କି ଭାଇର ଗାଡ଼ିଟା ପଲେଇ ଆସଲା, ଆଉ ଏଇଟା ଯେନ୍ତା କି ଖାଲି ଥିଲା, ମାନେ ଏତେ ଖାଲି କାଟିଥିନି, ଜଷ୍ଟ ଏତେ, ଏଇଟା ଯେତେ ଦିଶୁଛେ। ଆଉ ସେନେ ସାଡ଼େ ହୁରି ଯେନ୍ଟା ପଡ଼ିଛେ, ଏଇଟା ତ ଧାନ କଟା ଗାଡ଼ିରେ କଟା ହେଇଥିଲା। ତ ଏଇଟା ଯେନ୍ତା କି ଗଦାଟା ଖାଲି ଛୋଟିଆଟା, ତ ଏତେ ନୁହଁ। ଆଉ ମଡ଼ାମୁ, ଭାଇଟା ଗାଡ଼ି ଆନସି, ବାଟେ ଉତରାବା, ଉତରିବା କି ନି କିଏ ଜାନେ ଗାଡ଼ି। ତ ଛାଡ଼, ଆଡ଼ଜଷ୍ଟ କରିକି ନେଇଯିମା। ତ ଧାନ ମଡ଼ା ଟିକେ କମ୍ପ୍ଲିଟ୍ କରୁ। ମୁଇଁ ତମକୁ ଆଗେ ଦେଖେଇ ନି ପାରେ, କାଁ ଥିଲେ ବୋଲେ କାମରେ ଲାଗି ବୋଲେ ସୁଟିଂ କେତେବେଳେ କରିପାରମି। ଏଇଟା ଏଇ ଅଏଲା ଚୁର ଆଇଛେ ଏଇ ଘରକେ, ଦେଖ, ଏଇଟା କାରଟା ଏଇ ପୁରା ଧୁମ୍ ହୁଡ଼ୁ ହୋଇଥାଏ। ହ୍ୟାଲୋ ଗାଇସ୍। ଦେଖୁଛ? ଆରେ ଛିନି ଅଏଲା, ଛିନି ଅଏଲା। ଗୁଟେ ଗୁଟେ ପକାବୋ। ଏ, କେଚ୍ କେଚାଟା ଦଉଛି, ଦେଖୁଥିବ। ପୁରା କେଚ୍ କେଚା ଡର ଦିଶୁଛି। ପୁରା ଭଲଟା ଟିକେ ଦେତା ବୋଲେ ସିନା ଖାଇ ଖୁଆ ହେଲେ ହେତା। ହଁ, ଆଇବା କାହିଁ ଗଲା ରେ? ଦେଖ, ଅଏଲା ଏଛେନ୍ ଖାଏମା ପରେ, ଚାଲ। ତମେ ଦେଖି ପାରୁଥିବ ଏଇଟା ଅଏଲା ତୁଲି ଯାଉଛେ କେନ୍ତା ଟିପି ଟିପି। ଭାଇ ଗଲା ବେଲେ ବହୁତଟେ ଅଏଲା ଅଛି। ଏ ଦେଖ ରେ ଜଗ, କେତେ ଅଛେ ଖାଲି, ଆ ଦେଖ ବଡ଼ ବଡ଼ଟା। ଜନି ତୁଲ, ଦୁଇଟା ତ ଖାଏମା, ସବୁଦିନ ତ ଖାଏମା। ଆଜେ ଦୁଇଟା ଦେମା ପରେ, ଅର୍ଡର ଆଇଲାନ ସିଆଡ଼େ। ଦୁଇଟା ପରେ ନି ହୁଏ, ପୁରା ଫିକ୍ସ କଲେ ଯେ। ଦୁଇଟା, ଛଅଟା, ଆଠଟା। ଏ ଜଗ, ଜଗ। ଆଦେ, ଆଦେ, ଇଟା ପୁଞ୍ଚା ଖାଉ ହାଟ ଦୁଇଟା। ଏତେ ତ ଖାଏମା, ଦେଖ ଗଲାନ। ଫାଇନାଲି ଉତରି ଆନିନ ଅଏଲା ଗଛ, ଆଉ ଇଟା ହଉଛେ ସେ ଅଏଲା ଗଛ ଯେନ୍କେ ମୁଇଁ ଏବେ ଚଢ଼ିଥିନି। ଇଟା ହଉଛେ ଅଏଲା ଗଛ, ଖରାଟା ବେରେସ୍ କରଛେ। ଦେଖ ଏତେ ଅଏଲା, ହାତରେ ଇଟା ରହେଲା ଅଏଲା। ତ ଭାଇଟା ଏବେ ଖାଇମା ତାଲ ଖୁବଡ଼ିଆ, ତାଲି ଧରିକରି ହଉଛେ ଖିଚ୍ ଖିଚ୍। ତ ଚାଲ ଯିମା, ଅଏଲାଟା ତ ଖାଇବାର କମ୍ପ୍ଲିଟ୍, ମାନେ ତୁଲବାର କମ୍ପ୍ଲିଟ୍ ହେଇଛେ, ନି ଖାବାର ତାଲି, କେନ୍ତା ଲାଗ୍ବା କିଏ ଜାନେ। ଏନ୍ ଭାଇଟା ଯାଉଛେ ତାଲ ଖୁବଡ଼ି ହମା ବୋଲି କରି। ତ ଏଇଟା ହାଣୁଛେ, ଆର୍ ଆମେ ଦୁଇ ଜଣ ବସିକରି ଖାଉଛୁ। ଦେଖିପାରୁଥିବ କେନ୍ତା ପୁରେଇ ଦେଇଛେ। ସୋ ଗାଇସ୍, ଫାଇନାଲି ଏଇଟା ଅମରିନୁ କାଣା କି? ତାଲ ଖୁବଡ଼ି ଗଦା, ଇନେ ଦେଖ, ଏତେ ଏତେ ଭାଇ ଗଦେ ଥିଲା। ଆର କେତେ ଦେବି। ଗଦେ ଛେ, ଆମେ ଯେ ଗଛ କେ ଢୁଣ୍ଡେଇ ଯାଇଛୁ। ଆରେ ଯେନ୍ ବସି ବସି କରି ଖାଏ, ମୁଇଁ କୁଲାରେ ଗଦଉଛେ। ଅଧା ଲାଗୁଛେ, ଅଧା ନି ଲାଗବାର। ଟିକେ ହାଣି ନି ଜାନେ, ତା ମାନେ ଟିକେ ବେଡ଼ା ପୁଲିସ। ବେଡ଼ା ପୁଲିସ। ପୁରା ଫାଟିଗଲା। ଏଇଟା ନାଇଁ ନ, ଏଇଟା ନକଲି। ଏଇଟା ଭଲଟା ନାଇଁ, ସେ ନକଲିଟା। ନାଇଁ, ଭଲଟା। ଭଲଟା, ଭଲଟା। ବରା ଏଇଟା ଫିଚକି ପଡୁଛେ। ଦେଖ, ପୁରା ଗୁଟେ ଚୁଟେ ଛିଡ଼େଇ ଦଉଛେ। ଏନ୍ ଇଟା କାଏଁ ପୁଲିସ ହେଲୁ? ସ୍ମାର୍ଟ ପୁଲିସ ହେଲା ଏବେ। ଆଉ ଖାନା ପିନା ଏଠି କାମ ଧନ୍ଦା ପସନ୍ଦ ଅଛି। ଦେଖ ତ, ଦେଖ ତ, ଇଆଡ଼େ ଟିକେ ଦେଖା, ଘିଚି ଦଉଛୁ ଯେ, ଅଡିଏନ୍ସ କେ ଟିକେ ଦେଖା ବୋଲେ ନା। ଆଗ ପେଟ ପୂଜା। ହେଲେ ଫାଇନାଲି ଯେନ୍ତା କି ଆମେ ତାଲ ଖୁବଡ଼ିଟା ଖାଇ ଯାଇଥିନୁ, ଖାଇନୁ ବି, ଆଉ ଖାଇନୁ ଆର୍ ଏବେ ଭାଇ ଆର୍ ଏଟା ପଲେଇ ଆସୁନୁ, ତ ଆମର କ୍ଷେତ୍ରେ ଏବେ ଅଛୁ, ଆଉ ଭାଇଟା ଯେନ୍ତା କି ଧୁଇ ହଉଛେ, ତାପରେ ଧୁଇ ସାରିଲା ପରେ ତାପରେ କାଇଁ ଯିବୁ ଭାଇ, ତୁଇ କାଇଁ ଯିବୁ ବସୁ? ମୁଇଁ ବିହାଘର। ବିହାଘର ଯିବା ପରେ, ବିହାଘର କାଇଁ, ଉନିଆ କାଇଁ ଯିବୁ? ନାଇଁ, ନାଇଁ, କାମ ଘର। କାମ ଘର ଯିବା। ଆରୁ? ନାଇଁ, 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 ଶାଦି ଘର। ଶାଦି ଘର ଯିବା। ନାଇଁ, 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 ନଡ଼ିଆ ଧରା ଘର। ନଡ଼ିଆ ଧରା ଘର ଯିବା। ନାଇଁ, ନାଇଁ, କାଇଁ ନାଇଁ ଯାଏ। କଥା ହେ, ପରପୋଜ କରୁଛେ, ପରପୋଜ ଗୋଟେ ପରପୋଜ। ତ ଗାଇସ୍, ଏବେ ଟାଇମ୍ ତ ହେନ୍ତା ବି ଦେଖନ ନା, ବେଲା 2ଟା ଆଡ଼େ ହେଇ ଆସଲାନ। ବାଇଲ ଦେଖ ଗାଇସ୍, ବାଇଲ କେତେ ହେଲାନ, ହେଲେ ବି କାଟବାର୍ ନି। କେନ୍ଟା? ଆମେ ବାଇଲ ନି କାଟୁ, ଦେଖିନ ଗାଇସ୍, ତାନେ ବି ବାଇଲ, ଆଉ ମୋର ଦେଖିଦିଅ, ମୋଟା ତ ଏନ୍ତା ଖୋଜିଦେଲେ ପୁରା ଦେଖିନିଅ, ପୁରା ନାକେ ଲାଗିଯିବ, ନାକ। ଦେଖିନ, ଖତରା ବାଇଲ ହେଇଛେ, ଆମେ ନି କାଟବାର୍ ତ ମୋଟା ବାଇଲ ତ ହେନ୍ତା କରିଦେଇଛେ ନା, ହେଥିଲାଗି ନା ତ ହେନ୍ତା ଯଦି ହୁଅନ୍ତା ଗାଧଲା ବେଲକେ ପୁରା ଡାବି ଯାଏସି, ଆଗାଡ଼େ କିଛି ଦିଶେନି, ପୁରା ହେନ୍ତା ବାଇଲ ହେସି। ତାଲ ଖୁବଡ଼ି ଖାଇକରି ତ ମତେ ପୁରାପୁରି ଶାନ୍ତି ଲାଗିଗଲା। ତ ଶାନ୍ତି ବୋଇଲେ କାଣା କହେମି, ଓନ୍ଲି ଦୁଇ ଫଡ଼ାରୁ ତିନି ଫଡ଼ା ଖାଇଛେଁ। ଆରୁ ଇଟା ଯେ କୁକୁରଟା, ଇ ପୁରା ଡଲା ଡଲା ଖାଇଛେ, ପୁରା କେତନି କେତେ ଖାଇଛେ। ମୁଇଁ କୁକୁର ତ ଖାଇନି, ମୁଇଁ ହାଣି କରି ମୁଇଁ ଖାଇଛେ, ଇ ହାଣି ଦେବାର। ହେ, ହାଣି ଦେବାର, ହାଣି ଦେଲେ, ଏ ବୁଆ, ମୁଇଁ ଏକଲା ହାଣି ଦେଇଛେ, ତୁଇ ସବୁ ଖାଇଛୁ। ମୁଇଁ ତାଲ ଭଳି ସୁମା, ଦେଖୁଁ, ଏଇଟା ବୋଇଲେ ସେଇଟା ଚାହା ପତର। ପାଗଳ। ଖତରା ଲୋକ ତୁଇ। ଆ ଦେଖ, ତାର ସାଙ୍ଗେ ଏଇନେ ଦିଆ ହେଇଛେ ମିର୍ଚା ଗଛ, କେନ୍ତା ଖର୍ସି ଠାନେ। ଏଇଟା। ଶାନ୍ତି। ଆସଲ କଥା କହେମି ବୋଇଲେ ଏଇଟା ଗୋଟେ ଶୁଖିଲେ ପୁରା ମଜା ଲାଗ୍ସି, ମଜା ମାନେ ଗୁଟେ ଅଲଗା ପ୍ରକାର ଫିଲ୍ ହେସି। ଆରେ ନା, ଆମେ ଶୁଇସି। ଯେନ୍ତା ସକାଲ ସକାଲ ଅଦା ସାଙ୍ଗେ ଚା ପିଲାଟା ପୁରା ହେନ୍ତା ଫିଲ୍ ହେସି, ପୁରା ପୁରି ମସ୍ତ। ପୁରା ପୁରି ମସ୍ତ ଲାଗୁଛି ଗାଇସ୍। ରେ ଦୁଲୁ। କାଁ କରସି ନେ? ଏଟା ଦୁଲବାର ଟା କେଁ, ମେରାଟି ଦେছি। ଦେ, ବୁଢ଼ା ହେବା ଲାତ ମାରୁଛି ମତେ ତୁଇ ବୋଲଛେ। ଦେଖ, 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 ଦେଖ। ନେ, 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 ଯୋ, ଯୋ, ଯୋ। କେନ୍ଟା ହେ, ବୁଢ଼ା ହେବାର ବୁଦ୍ଧି। ଇଟା ଦେଖ, ଆମ୍ ଗଛଟା ହାଣିଥିନି, ହାଣିଥିନି, ଲେକିନ୍ ତାର ଡେଙ୍ଗ କିଛି ନାଇଁ ନ। Gear box. ହଁ, ଗିୟର ବକ୍ସ। ସେ ପଟେ ରହ, ମୁଇଁ ପଟେ। ହଁ। ହଏ, ହଏ, ବାଜିଗଲା ରହେମି। ଦେଖ ନେ, କେନ୍ତା ପିକ୍ ବାଜୁଛି, ଦେଖ ନେ। ଦେଖ, କାଣା ଆମ୍ ଗଛ ହାଣି ଦେଇଥିନି ପୁରା, ଦେଖ, ହାଣି ଦେଇଛେଁ। କାଁ ଫୁଲ୍ ହେଟା? କାଁ ଫୁଲ୍? ଲାଲ ଫୁଲ୍। ଲାଲ ଫୁଲ୍। This is ଲାଲ ଫୁଲ୍। ହଟ୍। ମୁଇଁ ତ ଫୁଲର୍ ନାଁ ଜାନବାର୍ ନାଇଁ ପଡ଼ଲା, ଲାଲ ଫୁଲ୍ ବୋଲେ ମୁଇଁ କେନ୍ତା ବିଶ୍ୱାସ କରିନେମି। କଞ୍ଚା ଆମ୍ ନି ଖାଉଁ, କଞ୍ଚା ଆମ୍। କଞ୍ଚା ଆମ୍ ନି, ମୁଇଁ ପାଚଲା ଆମ୍ ଖାଏସି। ଏଟା ଯେ ଧାନଟା ଶୁଖେ ଶୁଖେ ବୋଝା କେବକେ ଶୁଖବା ଯେ କେ ଜାନେ। କାଏଁଥି ହେଲେ ବାଦଲ କରିଥିଲା ନା, ଇଆଡ଼େ ଫିର୍ ଉଦା କେନ୍ ବାଟେ ଯିମା, ଇ ବାଟୁ। ଯିବାଲେ ରାସ୍ତା ବି ନାଇଁ ନ। ଇ ବାଟୁ ଯିବାକେ ପଡ଼ବା, ଇ ବାଟୁ। ଦେଖିନି ଖତରା, ମାନେ ଇଟା ଇନକି ହେଙ୍କେ ଏକା ସୂର୍ଯ୍ୟ ଆଇଲା, ଇନା ଇତେ ଲାଗି ବୋଲେ ଛାଁ ପଡ଼ି ଯାସି। ଇନା ଧାନଟା ଶୁଖେନି, ତ ଏବେ ଦେଖ ଖାଲି ମଝିରେ ଟିକେ ଏତେ ଖାଲି ଖରା ପଡୁଛେ, ଇଆଡ଼େ ବି ଛାଁ, ଇଆଡ଼େ ବି ଛାଁ, ମଝି ଖାଲି ଟିକେ ଖରା ପଡୁଛେ। ଆରେ ଏଟା କାଇଁ ଯାଇଛେ, କାଇଁ ରେ? ରାଜା ଜି। ଓ ମାଇ ଗଡ୍। ଏ ହେ, ଗୋଟେ ଜିନିଷ ଖାଇଛି ନାନୀ, ଖାଉ କେନ୍ତା? ଅଇଲା। गाइस, ये है आमला। ना देखिए, आमला। ये होता है आमला। आमला के मला, काला। अरे बाबा! କାଁ ହେଲା, କାଁ ହଉଛେ ଏଟା? ପୁରେଇ ଦେଇଛେ। ଏନ୍ତା ସ୍ୱାଦ, ପୁରା ଗୁହୁ ସ୍ୱାଦ। ଗୁହୁ ସ୍ୱାଦ। ଏ ଚିଜ ରେ ଗଜବ ବେଇଜ୍ଜତି। ନାଇଁ, ତୁଇ କହିଲୁ, ତୁଇ କହିଲୁ। ନାଇଁ, ନାଇଁ, ପହଲା କେ କହିଲା କହ? ନାଇଁ, ନାଇଁ, ପହଲା କେ କହିଲା କହ? ନାଇଁ, ନାଇଁ, ପହଲା ତୁଇ କହିଲୁ କି ନି କହ ତ? ତୁଇ ପହଲା କହିଲୁ କି ନି, ଗୁହୁ ସ୍ୱାଦ କହିଲୁ କି ନି? ଏବେ କେନ୍ତା କହୁଛେ ଦେଖ। ଏ କଚା କଚା, ପିତା ପିତା, କଷା କଷା ଲାଗୁଛେ। କେନ୍ତା କେନ୍ତା ଗୋଟେ ବୋଲେ, ଇଟା ଅଏଲା ଖାଇଲେ ନି, ତୁଣ୍ଡର ସ୍ୱାଦ ପୁରା ପୁରି ବିଗିଡ଼ି ଯାସି। ହେଥିଲାଗି ମୁଇଁ କହୁଛେଁ ଭାଜି ଶାଗ। ନି ଖାଇବାଟା ବେଟର। ବାଟ ଘାଟୁ ଇନେ ଯେତେଟା ଗଛ କୁଟି ଦିଶୁଛେ, ଇନେ ସବୁ ଛିଡ଼େଇ ଆନଲା ଆର୍ ବନାମି ବୋଲଛେ କାଣା କି, କାଣା ରେ? ବୁକେ। ହେଟା କାଁ ବୁକେ ଦେଖୁଁ, ଦେଖୁଁ ରେ। ବୁକେ ହେଟା ହେଲା କାଁ? ଦେବୁ କାହାକେ ଦେବୁ? ଅଡିଏନ୍ସ ବୋଲେ କାଣା? ଅଡିଏନ୍ସ ବୋଲେ କି ନି, ଯେତେ ଆମର ୟୁଟ୍ୟୁବ ଫ୍ୟାମିଲି। କେନ୍ତା କାଁ? ୟୁଟ୍ୟୁବ ଫ୍ୟାମିଲି ବୋଲେ ଫିର୍ କାଣା? ଏ ବ୍ଲଗର ଭାଇକେ ଦିଆ। ନାଇଁ, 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 ଏ ମା ଚିରି ଦେଲା ରେ। ତ ଗାଇସ୍, ଭୋକଟା ତ କରୁଥିଲା ଯେନ୍ତା, ତାଲଖୁବଡ଼ିଟା ଖାଇକରି ଗନି। ଓ ତ ଖାନା ପିନା କରିକିରି ଆମେ ପଲେଇଆନୁ ସିଧା ଖେତ୍, ଆଉ ଏବେ ଚାଲୁଛେ ରୋଡରେ। ତ କାଁ ଥିଲି ବୋଇଲେ ଫିର୍ ଏବେ ଯେନ୍ତା କି ସାପ ଭାଇଟା ପଲେଇ ଆଇଲାନ, ତ ତାର ଜାଗାରେ ତାମାନେ ରଖିଛେ ତାଲଖୁବଡ଼ି। ତ ଯେନ୍ଟା ଖାଉଥିନୁ, ତ ଏଇଟା ଦେଖ, ଏଇଟା ଦେଖ ତାର ବାଇକ୍ ଆଉ ଅଛେ ସେନେ। ତ ମୁଇଁ ଏବେ ରୋଡରେ ହେ ଖୁଲା ଜାଗା ଦେଖିନ। ଏଇଟା ଆମର ସେ ଛୋଟିଆ ଆମ୍ ଗଛେ। ତ ଏଇ ବାଟେ କିନା ମୁଇଁ ଯିମି, ହଉ, ତାପରେ ଖାମା ତାଲ ଖୁବଡ଼ିଟା। ତ ଏଇଟା ଦେଖ, ଏଟା ଭାରି ଧାନଟା ବି ଦେଖ, ଯେନ୍ତା କି ଧାନ କଟା ମସିନେ କଟା ହେଇଥିଲା, ତ ଏଇଟା ବି ତାମାନେ ଶୁଖେଇଛେ, ପଡ଼ିଛେ ଆଉ ଏନେ ଜୁଗିଛେ। ତ କାଇଁ ଯେ ଯାଇଥିଲା, ତ ଏବେ ଆସଲାନ, ତ ଧାନଟା ଜୁଗି ଆଉ ଖାମା ବେଲା ଖୁବଡ଼ି ଡାକିଦେଲା, ତ ମୁଇଁ ଏଡିଟ୍ କରିଥିନି ମିନି ବ୍ଲଗ୍ଟା। ପହେଲାକେ ଦେଖ, ଏନେ ଖଉଛେ ତାଲ ଖୁବଡ଼ି, ଦେଖିନେ ଝୁଲେ ଝୁଲେ କେତେରେ ଦେଖ ଗଦେଛେ, ଦେଖ ଖତରା ପୁରା ଖିନ୍ କରିଛନେ, ଏକଲା ଏକଲା ଖାଇଲେ ନି ହବ ଏନ୍ତା। ମୁଇଁ ଇନକେ ଦେଖି ନି ଥି, ଧ୍ୟାନ ନି ଦେଇଥି, ଲେକିନ୍ ଯେତେ ଗଦେଛେ ଯେତେ କହିଲେ ନି ସରେ। କେତେରେ ଖାଇଲାନ ବି ଦେଖ, କେନ୍ତା ଧଲା ଧଲା ଦିଶେ, ଖାଇଦେଲାନ। ପାନିଟା ବାହାରିଥିଲା ଜିଆଦା ଯେ। ପାନିଟା ବାହାରିଥିଲା, ଶୁଖାଟା ବାହାରିছে କି ନି? ଅଛି ଶୁଖାଟା। ହଁ, ଏବେ ବାହାରିଲା ଶୁଖାଟା। ପୁରା ଶୁଖା। ଏଇଟା କେନ୍ତା ଅଧା ଖଣିଆ କରି ଉସ୍କୁଛି। ହଁ ଗାଇସ୍, ଖାମା ପୁରା ମସ୍ତ ଲାଗବା। ମୁଇଁ ପହେଲା ଖାଇସି ତାହେଲେ ବାବୁ। ବେଟନି, चलो इसको खाना है, କେନ୍ତା ଟେଷ୍ଟ ଲାଗ୍ସି ଖାଲି। ତ ଗାଇସ୍, ଏବେ ଯେନ୍ତା କି ଆମର ମାନେ ପହ୍ଲାଗାରିଟା ଧାନ୍ ଯେନ୍ ପହ୍ଲାଗାରି ପକେଇଥିନୁ, ତ ସେଟା ଯେନ୍ତା କି ଶୁଖିଗଲାନ ନା, ଟିକେ ମାନେ ଉପର ସାଇଡ୍ ନା ଟିକେ ଗଜରିଟା ଶୁଖିଗଲାନ, ତ ସେଥିର୍ଲାଗି ଯେନ୍ତା କି ମୋଟରଟା ଲଗା ହେଇଛେ। ଆଉ ଦେଖ, ମୋଟରରୁ ତ ପାନିଟା ବାହାରିବାଟା ବାହାରିଛେ, ଲେକିନ୍ ଆସିକିନା ଦେଖିନିଅ। ତ ଏବେ ଯେନ୍ତା କି ଜାଗାଟା ଟିକେ ପ୍ଲେନ୍ ହେଇଛେ ନା, ତ ସେଥିର୍ଲାଗି ଦେଖ ପାନିଟା ଟିକେ ଜଲ୍ଦି ପୁରଲା ଭଳିଆ ଲାଗୁଛେ। ତ ଏଇଟାକେ ବେଶୀ ନି, ମିନିମମ୍ 10ରୁ 15 ମିନିଟ୍ ହେଇଯିବା। 10ରୁ 15 ମିନିଟ୍ ଭିତରେ ଏତେ ହେଇଛେ ଦେଖିନିଅ। 10ରୁ 15 ମିନିଟ୍ ଭିତରେ ମାତ୍ର ହେଇଛେ। ତ ଏଇଟା ତାପରେ ହେବା, ଆଉ ଇଆଡ଼େ ଏଇଟା ଏନ୍ତା ପୁରିକିନା ଏଇଟା ଏଇ ବାଟେ କରି, ହେନ୍ତା କରି କରି ହାଡ଼େ ଯିବା ଦେଖିନିଅ। ତାପରେ ହେଟା ବି ହେବା। ଏଇଟା ଟିକେ, ହେଟା ମାନେ ତଲ୍ ଅଛେ, ଏଇଟା ଟିକେ ଜ୍ୟାଦା ଉଚା ଅଛେ, ଟିକେ ମାନେ କାଣେ କର ଉଚା ଅଛେ। ତ ସେଥିର୍ଲାଗି ଇଆଡ଼େ ଏଇଟା ଆଘ ପୁରୁଛେ, ଆଠଟା ଦିଆହେଇଛେ। ତାପରେ ଏଇଟା ଯେତେ ଲିମିଟ୍ରେ ହେଇଯିବା, ଏଇଟା ବି ଯେନ୍ତା ପୁରି ଯିବା ନି, ତାପରେ ଏଇଟା ଡେଇକିନା ତାପରେ ସାଡ଼େ ଯିବା। ଗଲା, ଲାଇନ୍ଟା ପଲେଇ ଗଲା, ଦେଖିନିଅ। ଆଉ ପାନିଟା ନାଇଁ ବାହାରିବା, ଦେଖିନିଅ, ମୋଟରଟା ମାନେ ବନ୍ଦ ହେଇଗଲା, ଲାଇନ୍ଟା ପଲେଇ ଗଲା। ସୋ ଗାଇସ୍, ଚଲୋ, କ୍ୟା କର୍ମା, ଲାଇନ୍ଟା ତ ପଲେଇ ଗଲା, ଆଉ ପାନି ହେବା ତ ଏବେ ନି ହେଲା ବେଲେ କାଲ୍‌କେ ସକାଲେ ତାପରେ ଲଗେଇଦେମା। କାଙ୍କର ଏବେ ତାପରେ ଆସିନି ହୁଏ ନା।